सुबह सुबह ये खाना है। ଦେଖ, ଏଇଟା ନା ଗଜା ମୁଗ୍ ଆଉ ଚନା। ତ ଚନାଟା ସବୁ ଗଜା ନାଇଁ ହେଇ, ଟିକେ ଟିକେ ଜଷ୍ଟ ଏଇଟା ହଉଛେ। ହେଲେ ମୁଗ୍ଟା ଦେଖୁନ୍, ପୁରା ବହୁତ ବଢ଼ିଆରେ ଏଇଟା ହେଇଛେ। ଏଇଟା ଖାଇବେ କାଏଁ ଯେ ବେଲେ ପେଟଟା ଗରମ ହଉଛେ, ଏସିଡ୍ ହେଇଯାଉଛେ, ସେଥିର୍ ଲାଗି ଏଇଟା ଖାଉଛନ୍। ଆଉ ଇଆଡ଼େ ବସିଛେ ମୋର୍ ଚାଏ। ହାଇ ଫ୍ରେଣ୍ଡସ୍, ନମସ୍କାର, welcome back to my channel ଆନା ମସ୍ତି ସମ୍ବଲପୁରୀ ବ୍ଲଗିଂ କେ। ଆଉ କେନ୍ତା ଅଛନ୍ ଆପଣମାନେ? ଆମେ ସମସ୍ତେ ଭଲ୍ ଅଛୁଁ, ଆଶା କରୁଛେଁ ମା ସମଲେଇଙ୍କର କୃପାରୁ ଆପଣମାନେ ବି ବହୁତ ଭଲରେ ଥିବେ। ଆଉ ଆଜି ହଉଛେ ପବିତ୍ର ରାକ୍ଷୀ ପୂର୍ଣ୍ଣିମା, ତ ମୋର୍ ତରଫରୁ, ମୋର୍ ଫ୍ୟାମିଲି ତରଫରୁ ଆପଣମାନଙ୍କୁ ରକ୍ଷାବନ୍ଧନର ବହୁତ ବହୁତ ଶୁଭକାମନା। ଆଉ ଆଜି ନା ଚାଲୁନ୍ ରାକ୍ଷୀର ଶୁଭକାମନା ଜଣେଇକି ଆଜିର ବ୍ଲଗଟା ଷ୍ଟାର୍ଟ କର୍ମା। ତ ଚାଲୁନ୍ ଫେର୍ ଦେଖାଉଛେ ମୁଇଁ ଜାନା ବି ଯାହା ବି ହଉଛେ। ଯଦି କିଏ ନୂଆ ଅଛନ୍ ଚ୍ୟାନେଲରେ, ପ୍ଲିଜ ଲାଇକ୍ ସେୟାର କରବାର୍ କେ ବିଲକୁଲ ବି ନା ଭୁଲବେ, ସବସ୍କ୍ରାଇବ କରିଦେବେ, ପାଖେ ଥିବା ବେଲ୍ ଆଇକନ୍ କେ ପ୍ରେସ୍ କରିକି ଅଲ୍ କେ ସିଲେକ୍ଟ କରବେ, ଯେନ୍ଥିରେ କି ମୋର୍ ସବୁ ଭିଡିଓର ନୋଟିଫିକେସନ ଆପଣମାନଙ୍କୁ ମିଲିଯିବା। ତ ଚାଲୁନ୍ ଫେର୍ ଆଉ ଡେରି ନାଇଁ କରିକି ଆଗକେ ବ୍ଲଗଟା ଷ୍ଟାର୍ଟ କର୍ମା। ହାଇ ଫ୍ରେଣ୍ଡସ୍, ଆନା ଏବେ ଜଷ୍ଟ ପଢ଼ି ସାଇଲା। ଆଉ ତାର ନାକର ହାଲତ ଦେଖ ତ, ଘଟ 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 କରୁଛେ ନା ଏଟା। ଆଉ ଟିକେ ପୁରା ଥଣ୍ଡା ଥଣ୍ଡା, ଏଟା ବର୍ଷା ହଉଛେ ନା, ପବନରେ ବୁଲୁଛେ, ଆଉ ଟିକେ ଥଣ୍ଡା ହେଇଯାଉଛେ ନା ଏଟା। ଛି, ନାକ ନା ଦେଖା, ଦେଖା, ନାକ ପୋଛି ଦା। ଇଏ ବାବୁ। ଆନାର ଗୁଟେ କରିଆଟେ ରଖିଛେଁ, ଦେଖୁନ୍, କୁନୁଟା ଏଟା ତାରଟା, ତାର ନାକ ପୁଛା ନା ଏଟା। ଶୁ କରି। ଆଗା। ଦେଖା ଟିକେ। ଏଥିରେ ସବୁଦିନ ପୁଛୁଛେଁ, ସକାଲେ କପଡ଼ାକେ ଧୋଉଛେଁ, ଫେର୍ ଶୁଖଉଛେଁ, ଫେର୍ ପୁଛୁଛୁଁ, ସକାଲେ ଫେର୍ ଗୁଟେ ନୂଆଟା କରୁଛୁଁ। ଆମର ଖାଲି ଏଥିରେ କାମ ଅଛେ ନା, ଆଉ କିଛି ନାଇଁ ନା। ଆଉ ଗୁଟେ ଫେର୍ ମୋର୍ ଛୋଟ କରିଆ ଅଛେ। ଆଉ ଗୁଟେ ଫେର୍ ତାର ଛୋଟ କରିଆ ଅଛେ। ପହଲା ଦିନଟା। ପହଲା ଦିନଟା? ହଁ, ଆଘରଟା। ଆଘରଟା, ଆଚ୍ଛା। ସେ ଲମ୍ବାଟା ଗୁଟେ। ଏଟା ସେ ଛୋଟଟା, ସେଟା ଲମ୍ବାଟା। ସେଟା ଲମ୍ବାଟା, ହଁ। ସେଟା ମୋଟା ଗୁଟେ। ଦୁଇଟା ଅଛି ବୋଲି। କାଣା ଭାବଲ ଗୋ ବେଟା? चिकू पिकू दोनों आपस में थे बातें करते थे, खूब लड़ाई करते बना। एक दिन लोला यार घर पहुंचे, दोनों हलवे गले खूब लड़ाई। इतनी में एक बिल्ली आई, गोल गोल, मम्मी की बिंदी गोल गोल, पापा का पैसा गोल गोल, लड्डू गोल, सूरज गोल, चंदा गोल, ये दुनिया है गोल गोल। ये दुनिया है गोल गोल। एक चंदा गोल, ला ला ला। ला ला ला। ତୁନ୍ ବସେଇଛେଁ ଗୋ। ଏବେ ଟାଇମ୍ ହେଇଗଲାନ 7:30, ନାଇଁ, 8 ବାଜିବା, 7:30 ନାଇଁ, 7:45 ଆଡ଼େ ହେଲା। ଆଉ ମୁଇଁ ଏବେ, ଆନା ଏଟା ପୁଟଲ ଖାଇମି କହୁଛେ, ଆଲୁ ଆଉ ପୁଟଲ ଟିକେ ଥିଲା, ଯେନ୍ଟା କି ମୁଇଁ ତରକାରୀ ଟିକେ କରିଦଉଛେଁ। ହଏ ବାପା, ପୁଟଲ କିଏ ନେଲା ଆନସି, ବାପା ହିଁ ଆନସନ୍ ତ। ନାଇଁ, ନାଇଁ, କଞ୍ଚା ପାନି ନାଇଁ, ତୁଇ ତୋର ଗରମ ପାନି ପିଇବୁ ଯା, ଫୁଟାଲା। ଥଣ୍ଡା ହଉଛେ, ଆଉ ଫେର୍ କଞ୍ଚା ପାନି ପିଇମି କହେସି ଆନା। ଦେଖୁନ୍, ପୁଟଲ ଚାର୍ ପାଞ୍ଚଟା କାଟି ଦେଇଛେଁ, ଆଉ ଆଲୁ ଗୁଟେ କେଟା ତରକାରୀ କରିଦେଇଛେଁ। ଏଇ ଗୁଟେ ଖା, ଯା। ଜହ ନା ରାନ୍ଧି ରେ ବେଟା ଆଜି। ଫେର୍ ଭାତ ଏଟା କାଣା ଖାଇବୁ, ଜହ ସବୁ ଖାଇଦେବୁ ବୋଲା। ଆନା ନା, ଏନ୍ତା ଯଦି ପୁଟଲ ଛାନିକି ରଖିଥିଲେ, ପାଞ୍ଚଟା ସାତଟା ଯାଏ ଖାଇଦିଏ ସେ। ତ ମୁଇଁ ତ ନାଇଁ କରି, ସବୁ ହିଁ ମୁଇଁ ପାଞ୍ଚଟା କି ଛଅଟା କହିଛେଁ। ତାହାକେ କେତେ ଦେମି ଆଉ ରାନ୍ଧମି କେତେ, ଆମେ ଖାଇମୁ କେତେ? କାଲି ବେଶୀ କରିନେମି ହେଲା। ତାହାକେ ଜର୍ ହେଇଗଲା ଟିକେ ନା, ଥଣ୍ଡାରୁ ଆଉ କିଛି ଖାଇବାର୍ କେ ଇଚ୍ଛା ଏକା ନାଇଁ କରବାର୍ ବେଶୀ। ସବୁ କମ୍ କମ୍ ଟିକେ ଟିକେ ହିଁ ଖାଇବାର୍ କେ ପସନ୍ଦ କରୁଛେ। ଭାତ ତ ଆଜ୍ ବେଲାକେ ବହୁତ କମ୍ ଖାଇଥିଲା। ହଁ ତ। ବହୁତ ଗରମ ଅଛେ। ବହୁତ ଗରମ। ବାପା ଖାଇବେ କି ନି ଜାନିଛେ, ସେ ମସଲା ଲଗା କିଛି ତାକୁ ଏସିଡ୍ ଏସିଡ୍ ହଉଛେ କହିକିନା ଭଲ୍ ନାଇଁ ଲାଗବାର୍ କହୁଛନ୍, ଖାଇବେ କି ନାଇଁ ଯେ କିଏ ଜାନୁଛେ। ଆପଣମାନଙ୍କୁ ଗୁଟେ କଥା କହବାର୍‌କେ ଚାହେମି, ଆନାକେ ରାକ୍ଷୀ କିଏ ବାନ୍ଧଲା? ଦେଖୁନ୍, ରାକ୍ଷୀ ଦେଖାଉଛି। କିଏ ବାନ୍ଧଲା ବେଟା ତୋତେ ରାକ୍ଷୀ? ଆନାକେ ରାକ୍ଷୀ କିଏ ବାନ୍ଧଲା? ଆମେ ତ ଏଠି କାହାକେ ଜାନି ବି ନାଇଁ, ଆନାର କେହି ଭାଇ ବି ନାଇଁ ନ, ତ କିଏ ବାନ୍ଧଲା ଆନାକେ ରାକ୍ଷୀ? କିଏ ବାନ୍ଧଲା ଗୋ ମୋ ଧନକେ ରାକ୍ଷୀ? ନାଇଁ ଜାନି। ହାଁ? ନାଇଁ ଜାନି। ନାଇଁ ଜାନି, ହେଟା କିଏ ପିନ୍ଧାଲା ସେ? ଆନାକେ ରାକ୍ଷୀ ମୁଇଁ ବାନ୍ଧିଛେଁ। ଆଉ କେନ୍ତା ବାନ୍ଧିଛେଁ କାଣା ଯେ ଶୁନଲ, ଆପଣମାନେ ହସବେ ସେ କଥା କହେଲେ। ଆନା ନା ରାକ୍ଷୀ ବାନ୍ଧି ହେବାର୍ ଲାଗି, ହଁ, ଦେଖୁନ୍ କେନ୍ତା ଲାଗୁଛେ ଯେ। ଏଠି ତ ଆମର କିଏ ଚିହ୍ନାର ଜଣାର ବି ନାଇଁ। ପୁରୁଣା ଷ୍ଟାଫ୍ ଯେତେ ଥିଲେ ଥିଲେ, ହେଲେ ବି ରାକ୍ଷୀଟା ମାନେ କେହି ନାଇଁ ବାନ୍ଧିଥାଇ ଆନାକେ ଇନୁ। ଆଉ ଆନା ନା କାନ୍ଦଲା ବେଲେ ଇନୁ ଉପରେ ଯିଏ ରହେସନ୍, ସେ ମାନେ ତାଙ୍କର ଦାଦାକେ ରାକ୍ଷୀ ବାନ୍ଧୁଥିଲେ ବେଲେ ଆନା ଦେଖିକିରି ଆଉଛେ, ତାକୁ କହୁଛେ କି ନାନା ଘରେ କେନ୍ତା ସେ କାକାକେ ରାକ୍ଷୀ ପିନ୍ଧେଇଛନ୍, ମୁଇଁ ବି ପିନ୍ଧମି କହେଲା। ବେଲେ ପିନ୍ଧବୁ, ପିନ୍ଧବୁ, ତାକେ ମୁଇଁ କହେଲି, ତାକେ ଭୁରତେ ଦେଖିଲି। ଛି ରେ, ମୁହେଁ ନା ଏଇଟା କର। ତାକେ ଭୁରତେ ଦେଖିଲି ବେଲେ ସେ ନାଇଁ ବୁଝଲା ବେଲେ ତାର ବାପାକେ ସାଙ୍ଗେ ସାଙ୍ଗେ ଫୋନ କଲି, ଆଉ ଆମକୁ ରାକ୍ଷୀଟେ ଆନି ଦିଅ, ଏମର୍ଜେନ୍ସି ଆଏ ଯେନ୍ତା କଲେ ବି। ମୁଇଁ ନାଇଁ ନେଇ ଯାଇ ଆଉ ତାହାକୁ ଫୋନ କଲି, ସେ ଆନିଦେଲେ। ଆଉ ଏଇଟା ଗାଦି ଗୁଧା ଦେଲା, ଆଉ ମୁଇଁ ତାହାକେ ସାଧା ନର୍ମାଲି ଜଷ୍ଟ ଖାଲି ବ୍ରେସଲେଟ୍ ଟାଇପ୍ ପିନ୍ଧେଇ ଦେମି କହୁଥିଲି, ଆଉ ପିନ୍ଧେଇ ଦେଲି ତ ମତେ କାଣା କହେଲା, ଦୀପ ଲଗ, ଏନ୍ତା ଏନ୍ତା କର, ସେ ଇନୁ ମଖ ବୋଇଲା। ତାପରେ ବୋଇଲେ ସେ ସବୁ କିଛି ନା କରି ତାହାକେ କହିଲି, ଗାଁକେ ଯିମା ଯେତେବେଲେ ମାମା ଦାଦା ଥିବେ, ତୁଇ ବାନ୍ଧବୁ, ତୋତେ ସେମାନେ ବାନ୍ଧବେ, ଆଉ ଇନୁ ଖାଲି ଏନ୍ତା ସୋଚ୍ ପିନ୍ଧେଇ ଦେଇଥିମି ବୋଇଲି, ଆଉ ତାହାକେ ପିନ୍ଧେଇ ଦେଇଥିଲି। ବ୍ରେସଲେଟ୍ ଟାଇପ୍ ଭାବି ପିନ୍ଧେଇ ଦେଇଛେଁ। ତାର୍ ଲାଗି ଆଜି ମୁଇଁ ତାର୍ ଭାଇ ବି ହେଇଛେଁ। ଆଉ ସେ ତ ନାଇଁ କହୁଥିଲା ମତେ, ଦୀପ ଜାଲ ଏନ୍ତା କର ବୋଲୁଥିଲା। ଆକ୍ଚୁଆଲି କରବାର୍ କଥା କି ନୁହେଁ ଯେ ମୁଇଁ, ଇଟା କରବାର୍ କଥା କି ନୁହେଁ ଯେ ମୁଇଁ, ଚୁପ୍ ପଡ ତ ବେଟା, ମିନିଟେ ଚୁପ୍ ପଡ। ଇଟା କରବାର୍ କଥା ଏ କି ନୁହେଁ ଯେ ମୁଇଁ ନାଇଁ ଜାନି, ହେଲେ ବି ବାନ୍ଧିଛେଁ ରାକ୍ଷୀ ତାକେ। ଆଉ କାଁ କର୍ମା, ତାର୍ ଜିଦ୍ ଟା ମୁଇଁ ପୁରା କରିଛେଁ। ଆନା ବହୁତ ବହୁତ ଜିଦି ଆଏ, ଆଉ ବହୁତ ବଦମାସ ଯେନ୍ତା, ଜିଦି ବି ସେନ୍ତା। ତ ଯେନ୍ଟା ସେ ତାର୍ ଗୁଟେ ଜିଦ୍ କରିକି ରଟ୍ ଲଗାସି ନା, ସେଟା ହେଲେ ଯାଇ ତାହାକେ ହେନ୍ତା କରସି। ତ ବାଧ୍ୟ ହେଇକିନା ମୁଇଁ ତାହାକେ ଏଇଟା ରାକ୍ଷୀ ବାନ୍ଧିଛେଁ। ଗୁଟେ ଥର ସାବିତ୍ରୀ ବ୍ରତ ଯେତେବେଲେ କରିଥିଲି ବି, ତାର୍ ବାପାକେ କଲା, ମତେ ବି କର କହିଥିଲା, ତାହାକେ କରିଥିଲି ହେନ୍ତା। ତ ଏନ୍ତା ତାର୍ କିଛି ଏଇଟା ରହେସି ଆନାର। ତ ମୁଇଁ ତାହାକେ ଆକ୍ଚୁଆଲି ରାକ୍ଷୀ ପିନ୍ଧେଇଛେଁ, ଏଇଟା କିଛି ଦୀପ ଦୀପା କିଛି ନା କରି, ସୋଚ୍ ହାତେ ବ୍ରେସଲେଟ୍ ପିନ୍ଧାଲା ଭଳିଆ ପିନ୍ଧେଇ ଦେଇଛେଁ। ନା ଓଟା। କାର ହାତ କହ। ବଦମାସି ଦେଖୁଛନ୍, କାର ହାତ କହ, କାର ହାତ କହ ବୋଲି ଏଇଟା ଲଢୁଛେ। କାର ହାତ? ହଁ, ଆନାର ହାତ ଗୋ, ଆମେ ଜାନୁଛୁଁ। ଜାନବି କାର ହାତ ଯେ। ତ ଏଇ ଥିଲା ରାକ୍ଷୀର କଥା। ନା ଓଟା। କାହାକେ ହେଲେ ଜବରଦସ୍ତି କହବୁ, ରାକ୍ଷୀ ବାନ୍ଧ ମୋର୍ ଛୁଆକେ ବୋଲି କାହାକେ ହେଲେ କହିଯିମି। ହେନ୍ତା ବି ଜଣେ ଦରକାର, ଯାହାକେ କହବାର୍ ଲାଗି ବି ଇ ଲୋକର ନିଜର ଗୁଟେ ଭରସାଟେ ଥିବା, ଆଉ ପାଖେ ବି ହେନ୍ତା କେହି ନାଇଁ ନ ଆମର ଚିହ୍ନା ହେନ୍ତା ବି। ତ କାହାକେ କହବୁ? କେନ୍ଟା ତିନ୍ ହେ? ହଁ, ଥ୍ରୀ ହେ। ଏଇଟା ଥ୍ରୀ। ଥ୍ରୀ। ହଁ। ହଁ, ନୋ ଚିଟିଂ। ଟୁ ହେଲା। ହଁ, ଚିଟିଂ ନା କର। ଏଇଟା କେତେ? ଟୁ। ଟୁ। ୱାନ୍। ହଁ, ଚିଟିଂ କରୁଛ। 10। ଫାଇଭ୍। ଫୋର୍। Three. Two. One. ଆନା ବହୁତ ଚିଟିଂ କରସି ଏନ୍ତା ଥୁ। ଆଉ କହବା କିନି ଗୁଟେ ଦେଖଉଥିବା, ଆର୍ ଗୁଟେ ଯେତେବେଲେ ଏଇଟା କହିନବୁ କି ସେଟା ଫେର୍ ଗୁଟେ ଦେଖାସି ସବୁବେଲେ। ହଁ, ଯାଦୁ ଦେଖାବା, ଆନା ଗୁଟେ ଯାଦୁ ଦେଖାବା। ରୁକ, ହଁ, ଦେଖ। ଆରେ, ये अंगूठी गायब हो गई। ଆନା ଗୁଟେ ଯାଦୁ ଦେଖାବା, ହଁ, ଦେଖା। ଦେଖୁନ୍, ଆନା ଯାଦୁ ଦେଖାବା। କାଣା ଗାୟବ କାଣା ହେଲା ମତେ ତ କହ ତୁଇ, ନହେଲେ ଆମେ କେନ୍ତି ଜାନମୁ? ଆଙ୍ଗୁଠି ଗାୟବ ହେଇଗଲା, ଏ ଆଙ୍ଗୁଠି ବି ଗାୟବ କରିଦେଲା। ଗାୟବ ହେଇଗଲା? ଆଚ୍ଛା, ଦେଖୁନ୍। ଦେଖ, ଆନାକେ ଦିଶୁଛେ, ଦିଶୁଛେ। दिख रहा है, हमें तो दिख रहा है। क्यों? तो क्यों देख रही हो? क्यों देख रही हो? मुझे दिख रहा है, तुम्हें दिख रहा है? ଆନା ଆଙ୍ଗୁଠି ଏନ୍ତା, ଏନ୍ତା, ଏନ୍ତା କରବା, ଆଉ ଏଇଟା ଏନ୍ତା କରିନେବା, ଆର୍ ଗାୟବ କରିନେଲି, ଦେଖ କହେସି। ଆ ସ୍କୁଟି, ବା ସ୍କୁଟି, ଆସିଗଲା। ହଁ। ଆ ସ୍କୁଟି, ବା ସ୍କୁଟି କାଣା କହ ତ, ଟିକେ ଭଲସେ କହ ତ। ଆ ସ୍କୁଟି, ବା ସ୍କୁଟି, କୁକୁରା ଘୁଘୁସ୍କୁଟି। ଆ ସ୍କୁଟି, ବା ସ୍କୁଟି, କୁକୁରା ଘୁଘୁସ୍କୁଟି। କେନୁ ଶିଖଲୁ ରେ ଏଟା? ଆ ସ୍କୁଟି, ବା ସ୍କୁଟି, କୁକୁରା ଘୁଘୁସ୍କୁଟି। ଦେଖ ତ ଉତ୍ପାତ, ଦେଖ ତ, ଆନାର ଉତ୍ପାତ କହେଲେ ନାଇଁ ସରେ ତାର ବଦମାସି। ଲାଇଟ୍। କାଣା କାଣା ଅଛେ ତୁଇ କହ ନା ବେଟା, ତୁଇ କେବେ ଜାନବୁ? ପୋଜିସନ୍ ଅଛେ। ଆଉ ଘଟ ଘଟ ନାକ ଟିକେ ପୁଛି ଦେ। ହିନ୍ଦୀ ଆଉ। ଆନା ଘରେ ରଖୁଛନ୍, ତାକର୍ କାଲିର ଲାଗି ତିଆରି କରୁଛନ୍, ସ୍କୁଲର ଲାଗି। ତାର୍ ଟାଇମ୍ ଟେବୁଲ୍ ଦେଖୁଛେ, ରୁଟିନ୍ କାଣା ଅଛେ ସବଜେକ୍ଟ ସେଟା। ଏ ବାପା କାଣା ପଚରଉଛନ୍ ଶୁନ୍। ମ୍ୟାଥ୍ ଅଛେ କେଁ? ମ୍ୟାଥ୍ ଅଛେ କେଁ କହ? ମ୍ୟାଥ୍ ଅଛି କି? ନୋ। ନୋ, ମ୍ୟାଥ୍ ନାହିଁ। ନିଜେ ନିଜେ ରଖବୁ ବେଲେ ସିନା ବେଟା, କେବେ ଜାନବୁ ଆଉ ନାଇଁହେଲେ।